ତ ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଶୁଭ ସକାଳ। I Hope କି ଆପଣମାନେ ସମସ୍ତେ ଭଲରେ ଥିବେ। ତ ଫ୍ରେଣ୍ଡସ୍, ଆଜି ଜାନିଥିବେ ମହାଶିବରାତ୍ରି। ତ ମହାଶିବରାତ୍ରିର ହାର୍ଦ୍ଦିକ ଅଭିନନ୍ଦନ ଆଉ ଶୁଭେଚ୍ଛା। ତ ଫ୍ରେଣ୍ଡସ୍, ବହୁତ ଦିନ ହେଲା ଭିଡିଓ ଆସି ନାଇଁ ପାରୁଥାଇ। ତ କାଁ ଯେ ଅଲଗା କାମ ମନ୍ତେ ଟିକେ ବ୍ୟସ୍ତ ଥିଲି ବୋଲିକିନା ଭିଡିଓ ନାଇଁ ପକେଇ ପାରୁଥାଇ, ସରି, ନାଇଁ ପକେଇ ପାରୁଥାଇ। ବଟ୍ ଟାଇମ୍ ହେଇଗଲା ନା ଏବେ 9:30। ତ ଫ୍ରେଣ୍ଡସ୍, ଗାଧି ପାଧି କିନା ରେଡି। ତ ଏବେ ଯେନ୍ ଯେନ୍ ମନ୍ଦିର ମାନେ ମୁଇଁ ଯିବି, ମୁଇଁ ହର୍ ମନ୍ଦିରର ଟୋଟାଲ ଟିକେ ଟିକେ କ୍ଲିପ୍ ଆପଣମାନକେ ଦେଖେଇ, ମାନେ ଟୋଟାଲ ଯେନ୍ ଏରିଆ ଫୁଲ୍ ତ ଦେଖେ ନାଇଁ, ଟୋଟାଲ ଯେନ୍ ଯେନ୍ଟା ଏରିଆ ଯିବି ସେ ଏରିଆ ଦେଖାବା ଲାଗି ଚେଷ୍ଟା କରବି। ତ ଫ୍ରେଣ୍ଡସ୍, ମୁଇଁ ଭଦ୍ରକ ଦାସ ଆପଣମାନକେ ସ୍ୱାଗତ କରୁଛେ ମୋର ଆଉ ଗୁଟେ ନୂଆ ବ୍ଲଗ୍ ଭିଡିଓରେ। ତ ଏଇ ଭିଡିଓକେ ଆପଣମାନେ କଣ୍ଟିନ୍ୟୁ କରନ୍। ତ ଚାଲନ୍ ଇନ ବାହାରି ଯିମା, ଯେନ୍ ଯେନ୍ ଜାଗା ଯିବି ମନ୍ଦିର ମୁଇଁ ଆପଣମାନକେ ଟୋଟାଲ ଶିବରାତ୍ରିର କ୍ଲିପ୍ ଦେଖାବି। ତ ବର୍ତ୍ତମାନ ଫ୍ରେଣ୍ଡ ଦେଖି ପାରୁଥିବେ ମୋର ନଡ଼ିଆ, ଫୁଲ ଫୁଲା ସବୁ ଯାକ ଗୁଟା ରେଡି, ଜରିନ ଭରିକିନା ଆଗରୁ ତୁଲିକିନା ରଖା ହେଇଥିଲା ରେଡି, ଧରିକିନା ସିଧା ବାହାରମା। ନଡ଼ିଆ ଫୁଲ ରେଡି। ଏଇଟା ବାଇକ୍ରେ ଯିମା, ଚାଲି କରି ନାଇଁ ଯାଉନା। କାଏଁ ବାଇକ୍ରେ ଯିମା, ଦେଖମା ଅଲଗା ଅଲଗା ଜାଗା ଯଦି ଯିବାର ଅଛେ ବୋଇଲେ ସେନ ମୁଇଁ ଦେଖେଇ ପାରବି। ତ ବାଇକ୍ ରେଡି, ତ ଏବେ ଆମେ କାଣା କର୍ମା, ଇନୁ ସିଧା ମନ୍ଦିର ବାହାରମା। ତ ଫାଇନାଲି ଫ୍ରେଣ୍ଡସ୍, ମୁଇଁ ଆସିକିନା ପହଞ୍ଚି ଗଲି, ଦେଖି ପାରୁଥିବ ହରିଶଙ୍କର ମନ୍ଦିର, ଯେନ୍ଟା କି ପିଲକିଆ। ତ ଚାଲନ୍ ଆଗେ ଆମେ ବଢ଼ି ଯିମା, ଦେଖମା ଲୋକ୍ ତ ଆସିକିନା ଲାଇନ୍ ଲାଗିଛନ୍ ନା ବଲନୁ, ତ ଆମକେ ବି ଲାଇନ୍ ଲାଗବାକେ ପଡ଼ବା। ତ ଦେଖୁଁ କେତେ ଲାଇନ୍ ଲାଗିଛନ୍, ପହେଲା ଆମେ ଦେଖମା, ତାପରେ ୱେଟ୍ ତ କରବାକେ ପଡ଼ବା। ତ ପହେଲା ଆମେ ଦେଖୁଁ କେତେ ଲାଇନ୍ ଲାଗିଛନ୍। ଦେଖୁଛନ୍ ତ, ଏଇଟା ବାହାରୁ ଦେଖୁଛନ୍, ଗରୁଡ଼ ଖମ୍ବ ଅଛେ, ଗରୁଡ଼ ଖମ୍ବରୁ ଲାଇନ୍ ଲାଗିଛନ୍। ତ କେତେ ନମ୍ବର ଆମର ଭିତରେ ବି ପୁରା ଫୁଲ୍ ଲାଇନ୍ ଲାଗିଛନ୍। ତ କେତେ ନମ୍ବରରେ ଆମର ହଉଛେ, ଚାଲ ଦେଖୁଁ କେତେ ଘଣ୍ଟା ଜଗବାକେ ପଡ଼ବା। ତାର ପଛେ ପଛେ ଆର୍ କେତେ ଭିଡ଼ ହେମେ ମୁଇଁ ପରେ ଦେଖାବି ଲାଷ୍ଟରେ। ତ ପହେଲା ଆମେ ଲାଇନ୍ ଲାଗୁ ଆଉ ପୂଜା କରବାର ସୁବିଧା କରମୁ। ପୂଜା କରି ସାରଲା ପରେ ବାହାରିକିନା ମୁଇଁ ସବୁ ଯାକ ଏରିଆ ଆଉ ଥରେ ବ୍ୟାକ୍ ଦେଖାବି। ତ ଚାଲୁନ୍ ପହେଲା ଆମେ ଲାଇନ୍ରେ ଯିବାର ଲାଗିନି ସୁବିଧା ଟିକେ କରମା, ଚାଲୁନ୍। ତ ଫ୍ରେଣ୍ଡ, ଅଧ ଘଣ୍ଟା 45 ମିନିଟ୍ ୱେଟ୍ କଲା ପରେ ଯାଇକିନା ଭିତରେ ପଶି ହେଇଛେ। ତାର ବି ଆମେ ଭଗବାନ ପୂଜା କରବା ଲଗେ ନାଇଁ ଯିବାର ତା, ଯେନ୍ଟା କି ହଲ୍ ଅଛେ, ଭଗବାନର ରେଷ୍ଟ ହଲ୍, ରେଷ୍ଟ ହଲ୍ ପାଖେ ପଶିଛୁଁ। ତ ଦେଖି ପାରୁଥିବେ, ଆଉ ଥରେ ମୁଇଁ ଲୋକେସନ୍ ଏରିଆ ଆପଣମାନକେ ଦେଖାବାକେ ଚାହିଁବି। ଦେଖି ପାରୁଥିବେ, ଲୋକ୍ ଲାଇନ୍ ବି ନାଇଁ ଲାଗବାର ଅଛନ୍ ତା। ଏ ଖରା ହଉଛେ ବୋଲିକିନା ସବୁ ଯାକ ଛାଇ ଛାଇରେ ବସିଛନ୍। ତ ଫିଲହାଲ ଲାଇନ୍ ଲାଗିଯିବେ, ତାର ବେଶୀ ଲୋକ୍ ହେବେ। ତ ଆପଣମାନେ ଜାନିପାରୁଥିବେ, ତ ଇ ମନ୍ଦିରକେ ଆପଣ ଆଗରୁ ଦେଖିଛନ୍, ତ ମନେ ପକାଉନ୍ କେବେ ଦେଖିଥିବେ। ତ ତଥାପି ମୁଇଁ ମନେ ପକେଇ ଦଉଛେ, ଇ ମନ୍ଦିରଟା ଇ ବର୍ଷେ ପ୍ରତିଷ୍ଠା ହେଲା, ଯେନ୍ଟା କି ପହରିର ମୁଇଁ ଛାଡ଼ିଥିଲି ବ୍ଲଗ୍ ଭିଡିଓ ଟୋଟାଲ। ତ ପୁରା ପହରି ବି ହେଇଥିଲା, ଯେନ୍ଟା କି ନୂଆ କିନା ପ୍ରତିଷ୍ଠା ହେଲା। ଇନ ମାନେ ଜଗନ୍ନାଥ ଭଗବାନ ପ୍ଲସ୍ ଶିବ ଭଗବାନ ଦୁଇଟା ପୂଜା ପାଉଛନ୍ ବୋଲିକିନା ଇ ମନ୍ଦିରର ନାଁ ହରିଶଙ୍କର ମନ୍ଦିର ବୋଲିକିନା ରଖି ଦିଆଗଲା। ତ ଫିଲହାଲ ଦେଖି ପାରୁଥିବେ, ଲୋକର ବହୁତ ଭିଡ଼ ହେ। ପାଖାପାଖି ଯଦି ଆମେ ଦେଖମା, ଇନ ବହୁତ ଭିଡ଼। ତ ଚାଲନ୍ ପହଲା ଦେଖି ପାରୁଥିବେ ଭିତରେ ଯେତେ ଭିଡ଼ ଅଛନ୍ ଯେ, ତ ଚେଷ୍ଟା କର ଆମେ ବି ନାଇଁ ପହଞ୍ଚବାର। ଏଟା ତାର ଯେନ୍ ଆମର ନନ୍ଦୀ ଭଗବାନକେ ରଖା ହେଇଛେ, ପାଖେ ପହଞ୍ଚିଛେ ମୁଇଁ। ତ ଫିଲହାଲ ତାର ଆଗେ ଆଉ ଗୁଟେ ଭଗବାନ ଯେନ୍ ଅଛନ୍, ଲିଙ୍ଗ ଯେନ୍ ଅଛେ, ଆଉ ଗୁଟେ ଷ୍ଟେପ୍ ଯିବାକେ ପଡ଼ବା ସେନୁ। ଇ ନନ୍ଦୀ ଭଗବାନର ଜାଗା ଡେଇଁକିନା ଗଲା ପରେ ଯାଇକିନା ଶିବ ଭଗବାନ। ତ ଦେଖି ପାରୁଥିବେ ନନ୍ଦୀ ଭଗବାନ ଅଛନ୍ ଇନ ପୂଜା ପାଉଛନ୍। ତ ପହଲା ଆମେ ଯୁଆ ଆଉ ଟିକେ ବଢ଼ବାର ସୁବିଧା କର୍ମା। ତ ଫିଲହାଲ ଦେଖି ପାରୁଥିବେ ମୁଇଁ ଗେଟ୍କେ ଅଲରେଡି ପହଞ୍ଚିଛେ, ଯେନ୍ଟା କି ନନ୍ଦୀ ଭଗବାନ ଅଛନ୍, ସେ ଗେଟ୍ ପାଖେ ପହଞ୍ଚିଛେ। ଆଉ ଗୁଟେ ସେ ଗେଟ୍ ପାରିକିନା ଆଉ ଗୁଟେ ଗେଟ୍ ଯଦି ହେବି ବେଲେ ମୁଇଁ ଭଗବାନକେ ପୂଜା କରିପାରବି। ତ ଚାଲନ୍ ଆଉ ଟିକେ ୱେଟ୍ କର୍ମା, ଆଉ କେତେ ସମୟ ଲାଗୁଛେ ଦେଖୁଁ। ତ ଫ୍ରେଣ୍ଡସ୍, ଦେଖି ପାରୁଥିବେ ଘଣ୍ଟେ ପ୍ଲସ୍ ୱେଟ୍ କଲା ପରେ ଯାଇକିନା ଲିଙ୍ଗ ପାଖେ ପହଞ୍ଚିଛେ। ତ ଏ ପୂଜା ନାଇଁ କରାବାର, ଲୋକ୍ ପୂଜା କରୁଛନ୍, ମୁଇଁ ଗେଟ୍ରେ ଏକା ଅଛେ। ତ ଫିଲହାଲ ଦେଖି ପାରୁଥିବେ ଏଇଟା ଯେନ୍ଟା କି ଆମର ହରିଶଙ୍କର ମନ୍ଦିର ପିଲକିଆର ଯେନ୍ ଭଗବାନକେ ପ୍ରତିଷ୍ଠା କରାହେଇଥିଲା, ଶିବ ଭଗବାନ, ମୁଇଁ ଦେଖେଇଥିଲି, ଯେନ୍ଟା ଆପଣମାନଙ୍କୁ କହୁଥିଲି। ତ ବେସ୍, ଏଇଟା ଦେଖୁନ୍, ଆମର ପୁରା ଫୁଲ୍ ଭିଡିଓ ଆପଣ ଦେଖିପାରବେ। ତ ସେତେବେଲେ ଯେନ୍ଟା ମୁଇଁ ଦେଖେଇଥିଲି, ସେତେବେଲେ ବହୁତ ଭିଡ଼ ଥିଲେ ଯେ ଡିଟେଲ୍ସ ଏତ୍କି ବି ଜଣା ନାଇଁ ପଡ଼ତେ, ବାକି ସ୍ଥାପନା କଲା ତକ୍ ମୁଇଁ ଆପଣମାନକେ ଦେଖେଇଥିଲି। ତ ଏବେ ଯେନ୍ ପୂଜା ପାଉଛନ୍, ଆପଣମାନେ ଡିଟେଲ୍ସ ଦେଖିପାରବେ। ତ ଆପଣ ଭିଡିଓକେ କଣ୍ଟିନ୍ୟୁ କରନ୍, ପୁରା ଭିଡିଓ ଦେଖନ୍। हर हर महादेवाय, देवताय देवता, आत्मनर्ते तन्नप्रीताय तन्नबिम्बाय देवताय, हर हर शंभुनाथाय जगत्पताय जगद्रूपाय आदिकन्दनाथाय प्रभो। वेदकर्ताय वेदनियन्ताय ब्रह्माय। ଏଟା କାରଟା? ଆପଣଙ୍କ ବଜା। ନମୋ ଭଗବତାୟ ଶ୍ରୀ ବାସୁଦେବାୟ। ହର ହର ଶମ୍ଭୁନାଥାୟ ନମୋ। ଦିଅ, ନମୋ ଦିଅ। ମହାଦେବାୟ, ମହାଦେବାୟ, ମହାତ୍ମାନଂ ମହା। ତ ଫ୍ରେଣ୍ଡସ୍, ଅଲରେଡି ମୋର୍ ପୂଜା ସରଲା, ତ ମୁଇଁ ଇନ ବାହାରବାକେ ଚେଷ୍ଟା କରୁଛେଁ, ବାକି ନାଇଁ ବାହାରି ପାରେ। ତ ଚାଲନ୍ ବାହାରକେ ଯାଇକିନା ମୁଇଁ ବାହାରର ଭିଜୁଆଲ ମୁଇଁ ଆପଣମାନକେ ପୁରା ଦେଖଉଛେଁ। ଏବେ ସିଷ୍ଟମଟା କାଜେ ଟାଇମ୍ 2 ଘଣ୍ଟା ପ୍ଲସ୍ ହେଇଗଲା ନା, କେତେ ଲୋକ୍ ଲାଇନ୍ ଲାଗିଛନ୍, ଚାଲନ୍ ଦେଖନ୍। ବର୍ତ୍ତମାନ ମୁଇଁ ପୁରା ମନ୍ଦିର ଭିତରୁ ବାହାରକେ ପଲେଇ ଆଇଲି। ତ ଚାଲନ୍ ଆମେ ଦେଖାମା, ଏନ ଲେଡିଜ କୀର୍ତ୍ତନ ପାର୍ଟି ହେଇଛନ୍, ଯେନ୍ଟା କି ପିଲକିଆର ନୂଆ ବନେଇଛନ୍। ତ ଚାଲନ୍ ଆମେ, ମହିଳା କୀର୍ତ୍ତନ ଦଲ ଇ ଲଗେ ତାକର ଟିକେ ନଚା ନୁଚି କରୁଛନ୍। ତ ଚାଲନ୍ ଆମେ ସେଟା ଯାଇକିନା ବୁଲିକିନା ମୁଇଁ ଆପଣମାନକେ ପୁରା ଦେଖଉଛେଁ। ବାକି ବହୁତ ନୂଆ ମାନେ ତାଙ୍କର ଦଲ ବନେଇଛନ୍, ବାକି ବହୁତ ବଢିଆ ନାଚୁଛନ୍ ଆଉ ବହୁତ ବଢିଆ ସବୁ ମସ୍ତ ପୁରା। ବହୁତ କମ ଦିନ ଭିତରେ ଯେତେବେଲେ ଆମର ମାନେ ଇନ ମନ୍ଦିର ପ୍ରତିଷ୍ଠା ଷ୍ଟାର୍ଟ ହେଇଥିଲା, ସେତେବେଲେ ହିଁ ମାନେ ଶିଖିଥିଲେ ଏଇ କୀର୍ତ୍ତନଟା। ତ ଆପଣ ଏଇଟା ଦେଖିପାରୁଥିବେ। ମୁଖେ ଥାଉ ହରି ହର ନାମ, ଚରଣେ ଶରଣ, ଚରଣେ ଶରଣ। ପ୍ରଭୁ ହେ। ମୁଖେ ଥାଉ ହରି ହର ନାମ, ଚରଣେ ଶରଣ, ତ ଫିଲହାଲ ଫ୍ରେଣ୍ଡସ୍, ମୁଇଁ ତ ଆପଣମାନକେ ଦେଖାଲି ପୁରା ଚାରିଆଡ଼େ କୀର୍ତ୍ତନ ଦଲ ପାର୍ଟି ବି ଦେଖାଲି। ତ କୀର୍ତ୍ତନର ଫୁଲ୍ ଭିଡ଼ିଓ ଅଛେ, ଫୁଲ୍ ଭିଡ଼ିଓ ଆସିଯିବା, ମୁଇଁ ଆପଣମାନକେ 5 ମିନିଟ୍ର ଭିଡ଼ିଓ ଦେଖାବି। ତ ଫିଲହାଲ ଏରିଆ ଆଉ ଗୁଟେ ଥର ରାଉଣ୍ଡ ମାରିକିନା ମୁଇଁ ଆପଣମାନକେ ଦେଖାବାର ଲାଗି ଚେଷ୍ଟା କରିବି। ଦେଖିପାରୁଥିବେ ଯେନ୍ ଲଗେ କି ମନ୍ଦିର ପ୍ରତିଷ୍ଠା ହେଇକିନା ପହରି ହେଇଥିଲା, ଆଉ ବହୁତ ବଢ଼ିଆ ଜାଗାଟେ ଏଇଟା, ବୁଝଲେ। ତ ଆପଣମାନେ ବି ଆସନ୍, ଆରାମସେ ମାନେ ବୁଲିକିନା ଯିବେ ଆଉ। ତ ଚାଲନ୍ ଫିଲହାଲ ଆଉ ଗୁଟେ ରାଉଣ୍ଡ ମୁଇଁ ଆପଣମାନକେ ଦେଖାବି, ଯେନ୍ଟା କି ଏବେ କେତେ ତଡ଼େ ଲାଇନ୍ ଲାଗିଛନ୍ ସେ ଏରିଆ ଯାଇକିନା ମୁଇଁ ଆପଣମାନକେ ସାମ୍ନାରୁ ଦେଖଉଛେ, ଯେନ୍ଟା ବ୍ୟାକ୍ କେ ଦେଇକିନା ଆଇଲି। ବଢ଼ିଆ ହେଇଛି ତ ଭିଡ଼ିଓ। ବଢ଼ିଆ ହେଇଛି। ସେଟା ଆପଣଙ୍କୁ ଛାଡ଼ି ଦେଇଥିଲି ଯେ। ଦେଖ, ପିଲକା ମହିଳା ସଂକୀର୍ତ୍ତନ ମଣ୍ଡଳୀ ଛାଡ଼। ହଁ, ହଁ। ନୂଆ କରି ବାହାର କରିଛି। ହଁ, ହଁ, ଛାଡ଼ି ଦେଲି। ତ ଫ୍ରେଣ୍ଡସ୍, ଏବେ ଧୀରେ ଧୀରେ କରି ଟାଇମ୍ ଯେନ୍ତା ବଢ଼ି ଚାଲିଛେ, ଲୋକର ମାହୋଲ ସେତେ ବଢ଼ି ଚାଲିଛେ। ତ ଦେଖିପାରୁଥିବେ, ମୁଇଁ ଯେତେବେଲେ ଏଇଥିଲି ଏତେ ନେଇ ଥେଇ, ତ ଆପଣମାନେ ଦେଖିପାରନ୍, ପଛଆଡ଼େ ବ୍ୟାକ୍ରୁ ଦେଖିପାରୁଥିବେ, ତ ଆଗବାଟେ ବି ମୁଇଁ ଦେଖାବି। ଦେଖନ୍ କେତେ ମାତ୍ରାରେ ଏବେ ଲାଇନ୍ ଲାଗୁଛନ୍, ଲୋକ୍ କେତେ ମାତ୍ରାରେ ଆସୁଛନ୍, ଆପଣମାନେ ଅନବିଲିଭେବଲ୍ ଯେନ୍ଟା ଦେଖିପାରୁଥିବେ। ଦେଖୁଛନ୍ ତ, ପୁରା ରାସ୍ତାରୁ ପୁରା ପେକ୍ ହେଇଯାଇଛନ୍। ତ ଏବେ କେତେ ଟାଇମ୍ ଲାଗ୍ବା ଯେ କିଏ ଜାନିଛେ, ଆଉ ଏଟା ପୁରା ସନ୍ଧ୍ୟା ବି ଯିବା, କିଛି ଗ୍ୟାରେଣ୍ଟି ନାଇଁ ନା। ତ ତ ଏବେ ଆଉ କାଣା କରାଯିବା? ତ ପୁରା ଏରିଆ ଆପଣମାନକେ ଦେଖାଲି, କାଏଁ ଯେ ଲୋକ୍ ଆସୁଛନ୍, ପୂଜା କରିକିନା ଯାଉଛନ୍। କାଁ ଧରବ? ତମକୁ ଆନି ଦେବି ତାକେ। ସିଓର। ଲେଟ୍ କେନ୍ତା କଲ? ବାରେ। ଚାଲ, ମୁଇଁ ବି ସରା ନା ପଲା ଦିନ। ତ ଫ୍ରେଣ୍ଡସ୍, ଦେଖି ପାରଲେ ତୁମେ ବାହାର ନଜାରା ବି ଦେଖିଲେ, କେତେ ଭିଡ଼ ଥିଲା ଆଉ କେତେ ଭିଡ଼ ହଉଛନ୍ ଏବେ ଲୋକ୍। ତ ଚାଲନ୍, ମୋର୍ ପୂଜା ପୂଜି ସରିଗଲା। ତ ଆମେ ଇନ କାଣା କରମା, ଇନୁ ସିଧା ଏବେ ଘରକେ ପଲାମା, ଆର୍ କିଛି କାମ ନାଇଁ। ସିଧା ଗାଡ଼ିନେ ମୁଇଁ ସାମାନ ଭରଲି, ଘରକେ ଡାଇରେକ୍ଟ ପଲାମା। ତ ଫାଇନାଲି ଗାଇଜ୍, ପୂଜା ପାଠ ସରେ ଦେନା, କାଁ ଯେ ବହୁତ ଭିଡ଼ ଥିଲା, ବୁଝିଲେ ତ। ଏବେ ପତେ ବି ଭିଡ଼, ଟାଇମ୍ ହେଇଗଲା ନା 12:30, ଭିଡ଼ ଏବେ ପତେ ବି ଚାଲିଛେ ତା। ଭାରି କଷ୍ଟରେ, ମାନେ ଘଣ୍ଟେ 1.5 ଘଣ୍ଟା ଲାଇନ୍ ଲାଗଲା ପରେ ଯାଇକିନା ମନ୍ଦିର ତକ୍ ଭିତରକେ ପହଞ୍ଚିକିନା ଦର୍ଶନ ହେଲା। ତ କାଣା କର୍ମା, ଆଜି ତ ଆଉ ଫେର୍ ମୁଇଁ ଯିବାର ଥିଲା ଦୁଇ ଚାରିଟା ମନ୍ଦିର, ଆଉ ନେଇ ଯିବାର ନା, ଆଜି ଖରା ବି ବଢ଼ି ଗଲା ନା। ତ ଭିଡ଼ିଓ ଯଦି ଆପଣମାନକେ ଭଲ ଲାଗଲା, ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ କରବେ। ଭିଡ଼ିଓକେ ଇନ ଏଣ୍ଡ କର୍ମା, ଫିର୍ ନେକ୍ସଟ ଭିଡ଼ିଓରେ ଦେଖା ହବା। तब तक ବାଏ ବାଏ।